ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଗବାନଙ୍କର କୃପାରୁ ଭଲସେ ଥିବେ। ଆଉ ତ ଭଲ୍ ଅଛୁଁ। ଆଉ ଏଇଟା ଦେଖୁନ୍, ଆମେ ଏଇଟା ଏଇଟା ଦେଖିଆ। ହଁ, ଫେରିଆ ଦେଖ। ଦେଖୁନ୍, ଧର, ପଜରିଆଟା କରବ, ହେଁ? ଦେଖୁନ୍, ଆମେ ଆସିଛୁଁ ଜାମମାଲ। ଆମେ ଏଇଟା ଆସିଛୁଁ ଜାମମାଲକେ। ଜାମମାଲ ନ ଏଇଟା ଅଛୁଁ, ମୋର୍ ବହେନ୍ ଘର୍ ନ। ମୋର୍ ବହେନ୍ ତ ଗାଁ ନ ଅଛେ, ମୋର୍ ମା ଘର୍ ନ ଅଛେ। ଆଉ ଏଇଟା ଆମେ ଆସିଛୁଁ, ସେ ମୋର୍ ମଝା ମାମୁଁ ଘରକେ ଦେଖି ଆସିଥିଲୁ ତ, ମାନେ ସେ ଗୋଡ଼ ଭାଙ୍ଗି ଯାଇଥିଲା ଆରୁ ତାହାକୁ ଫେର୍ ସେ ପେଟ୍ ଦରଜ୍ ହେଲା, ପଥରୀ କାଣା ବାହାରିଲା ବୋଇଲେ ଏଇଟା ଆସିଛେଁ ତ ଗାଁକେ ବୋଇଲେ। ଆଉ ମୋର୍ ମା'ର ମା ଆରୁ ମୋର୍ ମା'ର ତାର୍ ବାପା କରି ଆସିଛନ୍। ମୋର୍ ବି ଦାଦା ଆସିଲେ ବୋଇଲେ ମୁଇଁ ବି ସାଙ୍ଗେ ଚାଲ୍ ହେ ବୋଇଲେ, ଦେଖି ଦୁଖା କରି ଆସ୍ବୁ ବୋଇଲେ ମୁଇଁ ବି ଆସ୍ଲି। ଏଇଟା ଦେଖି ଦୁଖା କରି ହେଲେ ଆସ୍ମୁ ବୋଇଲୁ। ଆର୍ ଇଟା ଆସିଛୁଁ ସମସ୍ତେ। ଆଉ ଇଟା ମୋର୍ ବହେନ୍ ଘରର୍ ଘର୍। ଇନ ଛକ୍ ନ ସେମାନେ ଘର୍ ବି, ମୋର୍ ବହେନ୍ ଘରେ ବି ଛକ୍ ନ ବନେଇଛନ୍, ବହୁତ୍ ଟେ ଘର୍ ବନେଇଛନ୍। ଆଉ ଇଟା ଗାଁ ଭିତରେ ଅଛନ୍ ତେଲ୍, ଛକ୍କେ ନି ଯିବାର୍ ତେଲ୍। ଇଟା ବାଟେ ଟିକେ ଅଟକିଲୁ, ଇଟା ବାହାରି ଗଲୁନ ଜାମାଲୁ, ଅଟକିଲୁ, ଇଟା ଭିଡିଓ ଟିକେ କରିଦେଇଛୁଁ। ଆଉ ଇଟା ଘରକେ ଦେଖୁନ୍ ପହଞ୍ଚି ଆସ୍ଲୁନ ଆମେ। ଘରକେ ପହଞ୍ଚି ଆସ୍ଲୁନ ବେଲେ ଉପର୍ ବେଲେ ଇଟା ଭିଡିଓ ଟିକେ କରିଦେଲି। ଭିଡିଓ ଟିକେ ଇଟା ଘରକେ ଆସ୍ଲି ଆରୁ ଖରାରେ ଆଉ କିଛି ନି କରିପାରିଲି, ଖାନା ଖୁନି ଖାଇଲୁ ଆରୁ ଇଟା ଉପର୍ ବେଲେ ଭିଡିଓ ଟିକେ କରିଦେଲି। ଆଉ ମୋର୍ ବାପା ଘରେ ସେ ଛେଲ୍ ମେଲ୍ ଛାପଟେ ଆନିଛନ୍ ବେଲେ ସିଆଡ଼େ ମାରୁଛନ୍ ତ, ବେଲେ ସିଆଡ଼େ ଅଛନ୍ ସମସ୍ତେ। ଆଉ ଇଟା ମୋର୍ ବହେନ୍, ମୁଇଁ ଆଉ ଛୁଆମାନେ ଇଟା ଅଛୁଁ। ଆଉ ଇଟା ଦେଖୁନ୍, ମୁରହି ଆଉ ସେ ମାଂସ ଝୋଲ୍, ମାଂସ ମୁଂସା କାଣା ସାନି କରି ଇଟା ଛୁଆମାନେ ଖାଉଛନ୍। ଆଉ ଇଟା ସନ୍ଧ୍ୟା ହେଇଗଲାନ, ସନ୍ଧ୍ୟାରେ ଇଟା ଖାଉଛନ୍। ଦେଖୁନ୍, ଆମେ ଇଟା ସନ୍ଧ୍ୟା ବେଲେ ଇଟା, ଆଉ ଗାଁକେ ଆସ୍ଲେ ତ ଏନ୍ତା ଏ, ବହୁତ୍ ବଢ଼ିଆ ଏ। ଆଉ ଇଟା ଦେଖୁନ୍, ମୋର୍ ଭାଇ ଇଟା ସେ ମସାଜ୍ କରବାର୍ ମେସିନ୍ ମଗେଇଥିଲା ବେଲେ ଇଟା ଦେଖଉଥିଲା, ତାମାନେ ହେଟା ଦେଖୁଥିଲେ। ଆଉ ମୋର୍ ବାପା ଇଟା ଶୁଇଛନ୍। ମୋର୍ ମା ଫେର୍ ଇଟା ଝୁରି ହେଟା ଶୁଖେଇ ଦଉଥିଲା, ଆମକୁ ନେବେ ବୋଲି ମୋର୍ ବାପା ଆନି ଦେଇଥିଲେ ତ କଞ୍ଚା ଝୁରି ବେଲେ ଶୁଖେଇ ଦଉଥିଲେ ମୋର୍ ମା। ଆଉ ଇଟା ମୋର୍ ବହେନ୍ ଇଟା ତାର୍ ନିନି, ଆମର୍ ଛୋଟ୍ ନିନି ସାଙ୍ଗେ ଶୁଇଛେ, ମୋର୍ ବହେନ୍ର ଝି ସାଙ୍ଗେ ଶୁଇଛେ। ଇଟା ଦେଖୁନ୍, ଛୋଟ୍ଟା ଇଟା ନିନି ଶୁଇଛେ। ଆଉ ମାନେ ନିନି ନା ବହୁତ୍ ବଢ଼ିଆ ଏ। ଇ ନିନି ବହୁତ୍ ସୁନ୍ଦର୍ ବି ଅଛେ, ବହୁତ୍ ବଢ଼ିଆ ବି ଏ। ଆଉ ଭଲ୍ ଲାଗଲା, ଗାଁକେ ଆସ୍ଲି, ଦେଖି ଦୁଖା କରି ଗଲି। ଲେକିନ୍ ଖରାର୍ ଲାଗି ଟିକେ ଭଲ୍ ନି ଲାଗୁଥିଲା। ମୋର୍ ବାପା ଘରେ ଇଟା ଟିଭି ଦେଖୁଛନ୍। ଆଉ ନ୍ୟୁଜ୍ ଇଟା ଦେଖୁଥିଲେ। ମୋର୍ ଛୁଆ ଭାଇ ଇଟା ଦେଖୁନ୍ ଇନ ମୁରହି, ମଫଲି ଆଉ ମିକ୍ସଚର୍ କାଣା କାଣା ଖଉଛେ ଇଟା ଇନ। ଭିଡିଓ ଟିକେ କରିଦେସି ବେଲେ ଦେଖୁଛେ ଇଟା ଦେଖୁନ୍। ଆଉ ବଡ଼ଟା ଟିକେ ଲାଜେ ହେସି, ଛୋଟ୍ଟା ଲାଜେ ହେତେ ନି ହୁଏ, ଭିଡିଓ କରୁଥିଲା କି କାଣା କହୁଥିଲେ ବି। ମାନେ ଦେଖୁନ୍, ଇଟା ଫେର୍ ଗାଁକେ ଆସ୍ଲେ ଗାଁର ମାହୋଲଟା ଅଲଗା ଏ। ଗାଁର ବହୁତ୍ ବଢ଼ିଆ ଲାଗ୍ସି ଗାଁକେ ଆସିକରି। ଆଉ ଇଟା ଆମର୍ ନିନି ମାନେ ଦେଖୁନ୍, ଶାଢ଼ୀ ମାନେ, ମାନେ ଗାମଛା ମାନେ ପିନ୍ଧିଛନ୍, ଷ୍ଟଲ୍ କାଣା ବାନ୍ଧି ପିନ୍ଧି ଯାଇଛନ୍, ଶାଢ଼ୀ ପିନ୍ଧିଛୁଁ ବୋଲଛନ୍। ଆଉ ଇଟା ବହୁତ୍ ଖୁସ୍ ହଉଛନ୍। ଗାଁକେ ଆସ୍ଲେ ବହୁତ୍ ଖୁସ୍ ହେସନ୍, ମାମୁଁ ଘରକେ ଆସ୍ଲେ ବହୁତ୍ ଟେ ସମସ୍ତେ ଏନ। ଆମେ ମାନେ ବି ମାମୁଁ ଘର୍ ମାନକୁ ଯାଉଥିଲୁ, ବହୁତ୍ ଖୁସ୍ ହଉଥିଲୁ, ବହୁତ୍ ଖୁସ୍, ଇଟା ବହୁତ୍ ଉସତ୍ ହଉଛନ୍। ଆଉ ଦେଖୁନ୍ ଫେର୍ ବହୁତ୍ ବଢ଼ିଆ ଲାଗୁଛେ, ହାଏ ବୋଲୁଛନ୍। ଆଉ ମୋର୍ ଭିଡିଓ ଦେଖୁନ୍ ଫେର୍। ଆଉ ମୋର୍ ମାମୁଁ ଘରେ ତ ଗାଁରେ, ମାନେ ମୋର୍ ମାମୁଁ ଘରେ ବି ବହୁତ୍ ଟେ ସଂସେ କରସନ୍। ଆଉ ମୁଇଁ ମୋର୍ ମାମୁଁ ଘରନ ଭିଡିଓ ନି କରିନ, ମାନେ ଆଉ ଥରେ କେଭେ ଆସ୍ଲେ ଭିଡିଓ ଦେଖିବେ, ମୋର୍ ମାମୁଁ ଘରର୍ ସମସ୍ତଙ୍କ ଭିଡିଓ ଦେଖିବେ, ମୋର୍ ମାମୁଁ ଘର୍ ବି ଦେଖିବେ। ପୁରା ପାଖେ ପାଖେ ଅଛେ ଘର୍, ଗୁଟେ ଦୁଇଟା ଘର୍ ଡେଗି କରି ଅଛେ। ବହୁତ୍ ବଢ଼ିଆ ଲାଗ୍ସି, ସେମାନେ ବି ବହୁତ୍ ଟେ ସଂସେ କରସନ୍। ଆଉ ଇଟା ଦେଖୁନ୍, ମୋର୍ ମା ହେନ ହେଟା ବାହାରେ ଶୁଇଥିଲେ। ଆଉ ଇଟା ଦେଖୁନ୍, ଇଟା ମୋର୍ ବାପା ଘରେ ଇଟା ଛତି ଚାଷ୍ କରସନ୍। ବେଲେ ଇନ ଇଟା ନଡ଼ା ଇଟା ପୁତରାସନ୍ ହେ ଟାଙ୍କିରେ। ଆଉ ଇଟା ଦେଖୁନ୍, ଇନ ଏନ୍ତା ଛତି ଚାଷ୍ ହେନ୍ତା କରସନ୍। ଇନ ଇଟା ବହୁତ୍ ଟେ ଛତି ଫୁଟ୍ସି। ପୁଆଲ୍ ଛତି ଏ, ବହୁତ୍ ଟେ ଇନ ବହୁତ୍ ଜାଗାରେ କରସନ୍। ଇଠାନେ କରସନ୍, ସିଆଡ଼େ ଫେର୍ କରସନ୍, ଆଉ ଜାଗାରେ ବହୁତ୍ ଛତି ଇଟା ଫୁଟ୍ସି। ଆଉ ଇଟା ଦେଖୁନ୍, ସକାଲ୍ ହେଇଗଲାନ, ସକାଲ୍ ଟାଇମ୍ ଏଇଟା। ଆମେ ଯେତେବେଲେ ବାହାରୁଛୁଁ ଭିଡିଓ ଇଟା ଟିକେ କରିଦେଇଛେଁ। ମୋର୍ ବହେନ୍ର ତାର୍ ନିନିକେ ଦେଖୁନ୍, ନିନି ବହୁତ ବଢ଼ିଆ ଏ, ବହୁତ ବଢ଼ିଆ ଲାଗ୍ସି, ବହୁତ ସୁନ୍ଦରଟେ ଏ ପୁରା। ଆଉ ଇଟା ମୋର୍ ମା ଇଟା ଧରିଛେ, ମୋର୍ ବହେନ୍ ଇଟା ବଇଛେ। ଭିଡିଓ ଟିକେ ଦେଖୁନ୍ ଫିର୍ ମୋର୍ ଭିଡିଓ। ଯଦି ମୋର୍ ଭିଡିଓ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରିଦେବେ। ଆଉ ତ ଦେଖୁନ୍ ଫିର୍ ଇହାକା ଆମେ ଯିମୁନ ଆମର୍ ଘରୁ। ପୁରା ବହୁତ ବିଲକୁଲ ଭଲ୍ ନି ଲାଗେ, ବହୁତ ମନ୍ ଦୁଃଖ ଲାଗ୍ସି। ଇନୁ ଗଲା ବେଲେ ଫିର୍ ମା ଘରନୁ ଯେନ୍ତା ଗଲେ ବି ଯିବ ବେଲେ ବହୁତ ଖରାପ୍ ଲାଗ୍ସି ମନ୍। ଆଉ ସିଆଡ଼ୁ ଆସ୍ଲା ବେଲେ ତ ବହୁତ ଖୁସିରେ ଆସୁଥିଲୁ। ଆଉ ଏଇଟା ଦେଖୁନ୍, ଛୋଟ୍ ନିନି ଫେର୍ ଏଇଟା ରୁଷୁଛେ, ଏଇଟା ମୋର୍ ଭାଇ ଏଇଟା ମୁଚେ ପେଇ କରିଦେଲା ଯେ ଏଇଟା ଯଉଛ କେଁ ବଏଲାରୁ କହିଦେଲା ଯେ ଏଇଟା ଫେର୍। ଆଉ ଦେଖୁନ୍, ଏଇଟା ଆମେ ବାହାରି ଆସ୍ଲୁନ। ବାଟେ ଏଇଟା ଅଟକଲୁ ବେଲେ ଟିକେ ଭିଡିଓ ଟିକେ ଏଇଟା କରିଦେଇଛେଁ। ଆମର୍ ଏଇଟା ଆମର୍ ଗାଁର କେନାଲ୍ ଏ, କେନାଲ୍ ଅଛେ, ଏନ୍ତା ଖରା ମାସେ ଏଇଟା ପାଏନ୍ ଶୁଖି ଯାଏସି। ଆଉ ଏଇଟା ଆଗଲ୍ ମାନେ ପେଟ୍ରୋଲ ଟାକିରେ ଅଛୁଁ, ଦେଖ, ତାମାନେ ପେଟ୍ରୋଲ ଭରଲି ବେଲେ ଆଗଲପୁରର। ଦେଖୁନ୍ ଫିର୍ ବହୁତ ବଢ଼ିଆ, ମାନେ ଆସ୍ଲା ବେଲେ ବହୁତ ବଢ଼ିଆ ଲାଗୁଥିଲା। ଆଉ ଏଇଟା ମା ଘରନୁ ଗଲା ବେଲେ ବହୁତ ମନ୍ ଦୁଃଖ ଲାଗୁଥିଲା, ବହୁତ ବିଲକୁଲ ଭଲ୍ ନି ଲାଗୁଥାଇ। ଆଉ ଆମେ ତ ଯାଉଛୁଁ, କେଭେ ଫିର୍ ଗାଁକେ ଆସ୍ମୁ ଯେ କିଏ ଜାନେ। ହେନ୍ତା କାମ୍ ପଡ଼ଲେ ହିଁ ଆସି ହେସି। ଆଉ ଏତେ ଦୂରରୁ କାମ୍ ମାନେ ଯେନ୍ତା କଲେ ବି ଆସ୍ମୁ ବେଲେ ଆସି ନି ହୁଏ। ପାଖର୍ଟା ହେତା ଯେ ଟପ୍ କରି ପଲେଇ ଆଏତୁଁ। ଆଉ ଦେଖୁନ୍, ମୁଇଁ ହେନ୍ତା ବାନ୍ଧି ଦେଇଛେଁ ଷ୍ଟଲ୍କେ, ହେଟା କିଛି ବାଲ୍ ଖରାପ୍ ନି ହେବା ବୋଲି। ଆଉ ଦେଖୁନ୍, ଇଟା ଆମେ ବାହାରି ଗଲୁନ। ଏତେ ଦୂର୍ ଏ ଯେ ଯିବାର୍ ଲାଗି, ଆଏବାର୍ ଲାଗି ଗୁଟେ ଅଲଗା କଡ଼ା ଲାଗିଯାଏସି, ବହୁତ୍ ଟେ କଡ଼ା ଏ। ଯେନ୍ତା କଲେ ବି ଯେ ଦୂର୍ ଦୂର୍କେ ଯାଉଛେ ଜାନୁଛନ୍, ବାଇକ୍ରେ ପୁରା ଫେର୍ ଅଣ୍ଟା ଦରଦ୍ ହେଇଯାଏସି। ଆଉ ଇଟା ଦେଖୁନ୍, ଆମେ ଫେର୍ ଆମର୍ ବଡ଼୍ ନିନି ନା ରହେମି ବୋଲୁଥିଲା, ବହୁତ୍ ଟେ କାନ୍ଦୁଥିଲା। ଇନ ରହେମି, ମୋର୍ ଝି ଆଇଛେ ଇନକେ, ମୋର୍ ବହେନ୍ ସାଙ୍ଗେ ରହେମି ବୋଲିକରି ବହୁତ୍ ଟେ କାନ୍ଦୁଥିଲା। ଫିର୍ ଚାଲ୍, ଫିର୍ ଆସ୍ବୁ ନ ଫିର୍ ପଛେକା ବଏଲି। ଆଉ ବହୁତ୍ ଟେ ଏଟା ଚାଲ୍ ଚାଲ୍ ବଏଲୁ ବେଲେ ଆସ୍ଲା। ମନ୍ ଖରାପ୍ କରିଥିଲା ଇ ବି, ବହୁତ୍ ଭଲ୍ ନି ଲାଗୁଥାଇ ନା ଯେନ୍ତା କଲେ ବି। ଆଉ ଦେଖୁନ୍ ଫିର୍, ଆଉ ଇନର୍ ଭିଡିଓରେ ଫିର୍ ଦେଖା ହେବା ନେକ୍ସଟ ଭିଡିଓ ଆମର୍ ହେନ ପହଞ୍ଚିଲା ପରେ। ଦେଖୁନ୍, ଆଉ ଦିନେ ଦୁଇ ଦିନ୍ ରହେମୁ ତେଲ୍ ବୋଲୁଥିଲୁ, ଫିର୍ କେଭେ ଆସ୍ଲେ ରହେମା। ନେକ୍ସଟ ଭିଡିଓରେ ଦେଖା ହେବା, ରଖୁଛେଁ, ଟାଟା।